ଗୁଡ୍ ଇଭିନିଂ ସମସ୍ତଙ୍କୁ। ଆଜି ପୁରା ଲେଟ୍ ହେଇଯାଇଥିଲା ନ, ଯେ ଉଠବାଟା ଆକ୍ଚୁଆଲି ବହୁତ ଲେଟ୍ ହେଇଗଲା। ଦେଖୁନ୍, କାଲ୍‌କେ ନୂଆଖାଇ ବୋଲେ ସବୁ ଏଇଟା କାଣା କାଣା ଆନିଛନ୍, ଚୁଡ଼ା ଚୁଡ଼ି ଯେ କିଣୁଥିଲେ। ଆଉ ମୁଇଁ ସକାଲୁ ଜଷ୍ଟ ଖାଲି ଉଠିକିରି ଏକା କିନି ମାନେ ଡ୍ୟୁଟି ଯିବାର୍ ଲାଗି ବାହାରି ଗନି। ଆଜି ଗଣେଶ ପୂଜା ତ ସ୍କୁଲ ଜଲ୍ଦି ଅଛେ ସକାଲୁ 7:30ରେ। ତ ହେଥିଲାଗି ଆମେ ସାଙ୍ଗେ ସାଙ୍ଗେ ଉଠଲୁ କି ପଲେଇ ଗଲୁ ଏକା। ପାଗ୍ ବହୁତ ପୁରା ବଢ଼ିଆ ଥିଲା। ଆଉ ଯେନ୍ ଆଡ଼େ ଦେଖ ପୁରା ଭିଡ଼ ଭିଡ଼। ସକାଲୁ ବି ତାର୍ମାନେ ଆଜି ଯେନ୍ ବଜାର ଥିସି ନା, ମାନେ ନୂଆଖାଇର ଆଗର୍ ଦିନ ଗଣେଶ ପୂଜାରେ ବଜାର ବୋଲେ ସଭେ ଯା ଆସ୍ କରୁଥାନ୍। ଆଉ ମାନେ ଯେନ୍ ଆଡ଼େ ଦେଖିଲେ ଭିଡ଼, ଭିଡ଼, ଭିଡ଼। କାରଣ ଛୁଆମାନେ ବି ସକାଲୁ ସ୍କୁଲ ଯିବାର୍ ଲାଗି ରେଡ଼ି ହଉଥାନ୍। ମାନେ ଇଥର କିନି ପୁରା ବହୁତ ଏନ୍ତା ବର୍ଷା ବର୍ଷା ଏକା ହଉଥାଏ, ବଟ୍ ଆଜି ଏତେ ଖରା ଯେ ନାଇଁ କହନ, ପୁରା ଏତେ ବେଲେ 6, ମାନେ 6:15 ଆଡ଼େ ହେଇଥିଲା, ଫିର୍ ବି ବହୁତ ଖରା ଆଜି, ଆଜି ବହୁତ ଖରା ହେଲା। ହ୍ୟାପି ଗଣେଶ ଚତୁର୍ଥୀ ସମସ୍ତଙ୍କୁ। ଦେଖୁନ୍, ଆଜି କିନି ଆମେ ଫୁଲ୍ ଫୁଲା କିଛି ନାଇଁ ତୁଲିକିରି ଆସିଥାଇ, ତ ଆମର ଇନ ପାଖେ ଗୁଟେ ସବ୍ ସେଣ୍ଟରଟେ ଅଛି, ତ ସେନ କିନି ଫୁଲ୍ ଫୁଲା ତୁଲମୁ ବୋଲିକିରି ଅଟକି ଦେନୁ। ଆଉ କେତେ ପ୍ରକାର ଫୁଲ୍ ଫୁଟିଛେ ଆମର, ପୁରା ଇଟା ସେଟା ଛି ଛୁଆ ଦଉଛେ ପୁରା, କେନ୍ଟା ତୁଲମି, କେନ୍ଟା ତୁଲମି ହଉଛେ। ମନ୍ଦାର ଫୁଲ୍, ରୋଜ୍, ବହୁତ ପ୍ରକାର ଫୁଲ୍ ଫୁଟିଥିଲା। ତାପରେ ସେ ମୁଇଁ ତ ପହଞ୍ଚି ନି ପାରନି ବୋଲେ ସେ ଭାଇକେ କହିନି, ଭାଇ ତୁଲି ତୁଲା ଲାଗଲେ, ତୁଲି ଦେଲେ ଆମକେ। ସବୁ କାମ୍ ସରିକିରି ତାପରେ ଡ୍ୟୁଟି ଲାଗି ବାହାରନି। ଆଜି ଇମ୍ୟୁନାଇଜେସନ୍ ଥିଲା, ତ ଯାଇକିରି ଡ୍ୟୁଟି ସାରିକିରି ଆଉ ହେନ ଏକା ପୂଜା ଥିଲା। ଆଜି ପୂଜା ବରବାଲି କଲେଜ ଯିବାର ଥିଲା ଏକା, ଯାଇ ନି ପାରି, କାରଣ ଡ୍ୟୁଟି ବି ଥିଲା। ତ ପୂଜା ପୂଜି ସାରିକିରି ଘରକେ ଆସ୍ନୁ। ଆଉ ହେନ ଫୁଲ୍ ଗଛ୍ ଦୁରା ଆନିଥିନି ବୋଲେ ଇଆଡ଼େ ଯୋଗେଇ ଦେସି ମୁନି, ଇଟା ଛୁଚେ ଛୁଚେ ଲଟା ମାନେ ହଉଛେ ବୋଲେ ଫୁଲ୍ ଗଛ୍ ଦୁଇଟା ଯୋଗେଇ ଦେଲେ ହେବା ବୋଲିକିରି। ବହୁତ ଟି ଖରା ହଉଥିଲା, ଗଛ୍ ମାନେ ପୁରା ଟିକେ ଦୂର ଖାଲି କିନି 2 କିଲୋମିଟର ହେବା, ଫିର୍ ବି ଗଛ୍ ପୁରା ଝାଲି ଯାଇଥିଲା ନ। ହେଥିଲାଗି ଖରା ହଉ କି ଯେନ୍ତା ହଉ ଯୋଗେଇ ଦେସି ମୁନି, ଆନିକରି ଫିର୍ ଏନ୍ତା ରଖଲେ ଭଲ୍ ନାଇଁସି। ଆଉ କାଲ୍‌କେ ଜଗାଲେ ବି ନାଇଁ ହୁଏ ଏକା। ତ ସାଙ୍ଗେ ସାଙ୍ଗେ ଯୋଗେଇ ଦେନୁ ହେତେ ଖରାରେ, ଆର୍ ପାଏନ୍ ଟିକେ ଦେଇଦେନୁ। ବେଲେ ପରେ ତ ହେନ୍ତେ ବି ବାଦଲ୍ ପାଗ୍ ହେଇଯାଇଥିଲା, ମାନେ ସନ୍ଧ୍ୟା ଟାଇମ୍‌ରେ 2-3 ବଜେ ଆଡ଼ୁ, ତ କିଛି ନାଇଁ ହେଇ, ବଢ଼ିଆ ହେଇଥିଲା। ଆସ୍ଲା ବେଲେ ଦେଖିକିରି ଆସ୍ଲି ମୁଇଁ। ହେନୁ ଆସିକିରି କିନି ଫ୍ରେଶ୍ ହେଇକିରି ପହେଲା କିନି, କାଲି ହାଇଲାଇଟର୍ ମାନେ ଆନିଥିନୁ ବୋଲେ ମୋରଟା ସରି ଯାଇଥିଲା, ତ ଜଷ୍ଟ ଏନ୍ତା ପେନ୍‌ରେ ଲେଖୁଥିନି, ବଟ୍ ଭଲ୍ ନି ଲାଗେ, ମାନେ ଦେଖବାକେ ଭଲ୍ ନି ଲାଗେ। ଗୁଟେ ଦେଖଲେ କି ପଢ଼ବାକେ ଗୁଟେ ଯେନ୍ ଇଣ୍ଟରେଷ୍ଟ ଲାଗ୍ସି କିନି, ସେନ୍ତା ନାଇଁ ଥାଏ। ଆଉ ଇ ହାଇଲାଇଟର୍ ମାନେ ଯେତେଟା କଲର୍ ଅଛି ନା, ଏମାନଙ୍କର ସବକର୍ ସ୍ପେସିଫିକ୍ ତାର୍ ମାନେ କଲର୍ ହିସାବେ ଗୁଟେ ଗୁଟେ ଅଛି, ବଟ୍ ନିଜର୍ ହିସାବେ ନିଜେ ଯେନ୍ କଲର୍‌ରେ ନିଜେ ଯେନ୍ଟା ଇମ୍ପୋର୍ଟାଣ୍ଟ ବୋଲିକିରି ଭାବୁଛନ୍, ଯେନ୍ କଲର୍ ୟୁଜ୍ କଲେ ବି ଚଲବା, କିଛି ହେନ୍ତା ନାଇଁ। ସେ ନିଜେ ଖାଲି ଜାନୁଥିବାର୍ କଥା। ନିଜର୍ ବହି, ନିଜର୍ ନୋଟ୍ସ ତ ନିଜେ ଏକା କରବେ। ଦେଖୁନ୍ କେନ୍ତା ବହି ପତର୍ ଫିକିଛୁଁ ଆମେ। ଏଟା ବହୁତ ମାନେ ଖାଲି ଟିକେ ମାନେ ସବକର୍ ବହି ଇନେ ଗଦା ହେଇଯାଇଛେ, ଆମର୍ ତିନି ଜଣର୍ ବହି ପତର୍। ସବୁ ବହି ପତର୍ ସାଇଡ଼୍ କରିଦେଇକିରି ତାପରେ ମୁଇଁ ପଢ଼ବାର୍ ଲାଗି ବସ୍ନି। ସକାଲୁ ନାଇଁ ପଢ଼ିଥାଇ, ତ ଏବେ ପଢ଼ମା 2-3 ଘଣ୍ଟା। ଯେନ୍ ବହି ବି ପଢ଼ବ, ତାର୍ ଫାର୍ଷ୍ଟ କିନି କାଣା କାଣା ଦେଇଛେ ଟପିକ୍, କେନ୍ ମାନେ କେନ୍ ୟୁନିଟ୍ରେ କେନ୍ ଟପିକ୍ ଦେଇଛେ ଜାନିଦେଲେ କିନି ଜଣା ପଡ଼ିଯିବା ଯେ ବହିରେ ଆକ୍ଚୁଆଲି କାଣା ଅଛେ ବୋଲିକିରି। ତ ହେଥିର୍ ଲାଗି କିନି ପହେଲା ଟିକେ ଦେଖିଦଉନ୍ କାଣା କାଣା ଅଛେ ଟପିକ୍ ବୋଲିକିରି। ପଢ଼ି ପୁଢ଼ା ସାରିକିରି ବନ୍ଦ କରିଦେନୁ ଆର୍ ଗାଁକେ ଆଏନୁ। ଭାବୁଥିନି ପୂଜା ସାରି ଦେଇଥିବି ନା ବୋଲିକିରି, ବଟ୍ ନାଇଁ ସାରିଥାଇ। ଏତେବେଲେ 4:30 ହେଇଯାଇଥିଲାନ, ଫିର୍ ଭି ମାନେ ପୂଜା କରୁଥିଲେ ତାଲି, ମାନେ କି ବୋଧେ ମାନେ ପୂଜା କରି ସାରିଥିଲେ ନ, ପ୍ରସାଦ ଖାଲି ବାଣ୍ଟବାର ଥିଲା। ପ୍ରସାଦ ସେବନ ପରେ ଆଏନୁ, ପ୍ରସାଦ ଟିକେ ପାଏନୁ। ଭଗବାନଙ୍କର ଆଶୀର୍ବାଦ ନାଇଁ ହେବାର୍ ତ କିଛି କାମ୍ ନାଇଁ ହୁଏ। ହେଥିର୍ଲାଗି ବୋଧେ ଆଜି କେହେନି ମାନେ କେନ୍କେ ବି ଆଟେଣ୍ଡ କରି ନାଇଁ ପାରି। ତ ଭଲ୍ ଲାଗଲା, ଆସିକରି ଦେଖିକି ଖୁସି ଲାଗଲା। ଆଉ ମାନେ ଆଜି ଦିନ ବହୁତ ବଢ଼ିଆ ଥିଲା ପୁରା। Thank you ସମସ୍ତଙ୍କୁ, ଯେନ୍ମାନେ ବି ମୋର୍ ଭିଡ଼ିଓ ଦେଖୁଛନ୍।